ଗାଇଜ୍, କ୍ରିକେଟ ସିଜନରେ କ୍ରିକେଟ ନାଇଁ ଖେଲଲେ ଆର୍ କାଣା କର୍ମା? ଫିଲ୍ଡ ନାଇଁ ଥିବା ଗାଇଜ୍, ଏତେ କାକୁତି ଗାଇଜ୍, ଡୁଲି ମନକେ ବନେଇ କରି ଖେଲବାର୍ ପଡୁଛେ। Hello guys, welcome to another video. Guys, ଆଜି ଆମେ ବନଉଛୁ ଆମର କ୍ରିକେଟ ଫିଲ୍ଡ। ଗାଇଜ୍, ଖୁବ୍ ଘାସ ହେଇଯାଇଛି ତ ନିଆଁ ପୁଡ଼େଇବୁ, ତାପରେ କ୍ରିକେଟ ଖେଲିବୁ ପାଲ୍ ପାଲ୍ରେ ସବୁ ତପି କରି। ଗାଇଜ୍, ଦେଖ, ପାଲ୍ କାଟୁଛନ୍ ଆମର ଦୁଇଟା ପ୍ଲେୟାର। ଏନ୍ତା ପିଚ୍ ରହିବ, ବାଉଣ୍ଡ୍ରି ମାନେ ହେଟା ମାନେ। ଆମର ଝୁମରୁ ପ୍ଲେୟାର ଲାଷ୍ଟରେ ଆସିଛି। ଏ ଝୁମରୁ ପ୍ଲେୟାର, ଶୁଇଥିଲୁ କେବେ ତ? ମାର, ମାର, ମାର ବୁବା, ମାଛି ମାର, ମାର। ଗାଇଜ୍, ମାଚିସ୍ ମାରା ହେବା। କେନ୍ତା ନିଆଁ ଜଲବା ଟିକେ ଦେଖମା। ମାର। ଏଇଟା ଦେଖ, ଏଇବା ଢେଲି ଯିବ। ଇବା ଟିକେ ଟିକେ ପାଲ୍ ଆଣ ତ ଆଡ଼େ। ଇବା ଟାଣ, ଇବା ଟେ। ଇବା ଟାଣ, ଇବା ଟେ। ଇଆଡ଼େ, ଇଆଡ଼େ, ଇଆଡ଼େ ବାବୁ, ଇଆଡ଼େ, ଇଆଡ଼େ, ଇଆଡ଼େ। ହଁ, ପକା, ପକା। ହଇ, ହଇ। ଇଆଡ଼େ, ଇଆଡ଼େ, ଇଆଡ଼େ ବେ। ଜଲେଇ ପାରୁଛୁ ନାଇଁ? ଏ ବୋପା, ମୁଇଁ ଲିଭେ। ହଁ, ହେଟା ବି ଲିଭଲା। ତେ ଭିତର କରବେ। ବାତ କରତେ। ଇଏ ଏବେ ମରିଯିବ, ଲଗେଇ ପାରେ ନାଇଁ। ତମେ ଏଠି ଏମିତି କର, ଆରେ ହେ ବାଟ ନିଅ। ରୋ, ଜଲୁତା, ଜଲୁତା। ପକା ବେଟା, ପକା। ହଁ, ନିଅ, ସବୁ ବାଟେ ଇଏ କର। କର, ଆରେ ସବୁ ବାଟେ। ଇନେ ଟିକେ ପାଲ୍ ହେଇ ନାଇଁ ହୋ। ଟିକେ ପାଲ୍ ଦରକାର ଇ ପାଖେ। ସେ ପଛକାନି ନିଅ। ଗୁତୁର, ଏ ଗୁତୁର। ଇଟି ବ୍ୟାଟ୍ ଧରବା ବୋଲୁଥିଲ କି ବୋ? ନାଇଁ ହେ ଗୁରୁ। ହେ ବାଟ ଭାଗୁଥିବ ଜାଣି ତ, ମାରି ଦେଲେ ସେ ବାଟ। ଆଜି ନେ କରବା, ତମେ ଡ୍ୟୁଟି ନାଇଁ ଯିବ ତ? ଯିବି ଆଡ଼େ ଆଜି। କେତେବେଲେ? ବେଲାର ଯିବି, ଆଜି ନାଇଁ ଖେଲି ପାରନ୍। ବେଲପଡ଼ା ଭାଗ ନେ ଖେଲି ଆଜି। ବେଲା ବୋଇଲେ ତମେ 2 ବଜେ ଯିବ ତ? ହୁଁ। ହଇ, ଇଟା ତ ସଜେଇ ଆଇବା ଇଟା। 2 ବଜେ ନାଇଁ, 9 ବଜେ ଯିବି। ସେ ଇଏ କାମ ଅଛି। ସେଇଟା ତ ଆମେ କରବୁ ନଇଲେ ଇଟା। ବନ। ମାଟି ଆଣି ଆଣି। ଇ ବାଟେ ଚାଞ୍ଚ, ଇ ବାଟେ, ଇ ବାଟେ, ଇ ବାଟେ। ଖାଲଟେ। ଆରେ ମାଟି ରପା ଦରକାର ନା। ଦେଖି କରି ହଉ, ପୁଡ଼ି ଯିବ। ପଛାଡ଼େ ନେ, ପଛାଡ଼େ ପୁରା ନେ। ଗାଇଜ୍, କ୍ରିକେଟ ସିଜନରେ କ୍ରିକେଟ ନାଇଁ ଖେଲଲେ ଆର୍ କାଣା କର୍ମା? ଫିଲ୍ଡ ନାଇଁ ଥିବା ଗାଇଜ୍, ଏତେ କାକୁତି ଗାଇଜ୍, ଡୁଲି ମନକେ ବନେଇ କରି ଖେଲବାକ୍ ପଡୁଛେ।